ଗୁଡ୍ ଇଭିନିଂ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁକାନ୍ତି ସାହୁ, welcome back to our channel Bikash Sambalpuri vlog. Friends, ଆପଣ ସମସ୍ତଙ୍କୁ ଫେର୍ ଗୁଟିଏ ନ୍ୟୁ ଫ୍ରେଶ୍ ଫ୍ରେଶ୍ ବ୍ଲଗ୍‌କେ ଦିଲ୍ ସେ ବହୁତ ସାରା ସ୍ୱାଗତ। ଆପଣମାନେ ସମସ୍ତେ ଆମର୍ କୋବି ବାର୍‌କେ ଦେଖିକି ଜାନି ପାରୁଥିବେ, ମୁଇଁ ଇଟା ଆଇଛେ ଆମର୍ କୋବି ଆଁଟ୍‌କେ। ଆଉ ଆପଣମାନେ ସମସ୍ତେ ନେକ୍ସଟ ବ୍ଲଗ୍‌ରେ ବହୁତ ସାରା ଭଲ ପାଇବା ଦେଇଥିବା ଲାଗି ମୁଇଁ ଆଜକା ଫେନ୍ ପାରେ ଗୁଟେ ଗୁଟେ କ୍ଲିପ୍ ନେଇକିରି ସେୟାର କରମି। ତ ଚାଲୁନ୍ ଫିର୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡିଓଟା। ବାକି ଫ୍ରେଣ୍ଡସ୍, ଇହାନି ପୁରା ଅନ୍ଧାର ହେଇଗଲାନ। ତ ଚାଲୁନ୍ ଫିର୍ ଟିକେ ବାଗିର୍ ପଛକେ ଫିରି ଯିମା। ଆଉ ମୁଇଁ ଆଗରୁ ବ୍ଲଗ୍‌ଟା ଷ୍ଟାର୍ଟ କରିନେଲିନ, ଆପଣମାନେ ସମସ୍ତେ ଦେଖିବେ। ଆଉ କେନ୍ତା ଲାଗଲା ଆଜିର ବ୍ଲଗ୍ ଯେ ନିହାତି ଭାବେ ଲେଖିକିରି କହେବେ କମେଣ୍ଟ ସେକ୍ସନରେ। ତ ଚାଲୁନ୍ ଫିର୍ ଟିକେ ବାଗି ପଛକେ ଫିରି ଯିମା, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍‌ଟା। ଆଉ ଦେଖୁନ୍, ଆଁଟ୍ ଆମର୍ କେତେ ସୁନ୍ଦର ଲାଗୁଛେ ଯେ। ଆଉ ଇଟା ଆମେ ବାହାରି ବସଲୁନ ଘରକେ ଯିବାର୍ ଲାଗି। ତ ଚାଲୁନ୍ ଫିର୍ ଆପଣମାନେ ସମସ୍ତେ ଟିକେ ପଛକେ ଫିରି ଚାଲୁନ୍ ଆଉ ଆଜିର ବ୍ଲଗ୍‌ଟା ଆମେ ଷ୍ଟାର୍ଟ କର୍ମା। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଆମେ ଆସିଗଲୁ ଆମର୍ ଆଁଟ୍‌କେ। ଆଉ ସେ ହେନୁ କିନି ଆପଣମାନେ ଦେଖିପାରୁଥିବେ କେନାଲରେ ମଟର ବସିଛେ। ଆଉ ଇଟା ଡାଇରେକ୍ଟ ଯାଉଛେ ଆମର୍ କୋବି ଆଁଟ୍‌କେ ପାଏନ୍। ତ ଆଜକା କୋବିରେ ପାଏନ୍ ଦିଆ ହଉଛେ, କୋବି ଗଛ୍ ମାନେ ମରି ଯାଇଥିଲାନ। ତ ସେ ହେନୁ ଅଛେ ଆମର୍ ଆଁଟ୍, ଆପଣମାନେ ସମସ୍ତେ ଦେଖିଛନ୍, ଜାନିଛନ୍। ଇ ଜାଗା କିନି ଫ୍ରେଣ୍ଡସ୍ ବହୁତ ଲୋକ୍ ବହୁତ ପସନ୍ଦ କରୁଥିଲେ ଆଉ ମତେ ବି ବହୁତ ପସନ୍ଦ ଲାଗ୍ସି। ଦେଖୁନ୍, ଆଉ ଇଟା ହଉଛି ଆମର୍ ଆଁଟ୍‌ର ଲୁକ୍। ଆଉ ଇ ସାଇଡ୍‌ରେ ପାଏନ୍ ହେଟା ଆନୁଛନ୍ କେନାଲନୁ, ଆଁଟ୍‌କେ ଯିବା। ଆପଣମାନେ ସମସ୍ତେ ଦେଖିବେ, ମୁଇଁ ଆଗକେ ଫିନି ଯିମି। ଆଉ ସେ ଦିଆଟା ଆଜ୍ଞା ଅଛନ୍ ବିଜି ତାକର୍ କାମରେ। ଆଉ ଇଟା କିନି ଫ୍ରେଣ୍ଡସ୍ ବହୁତ ଲୋକ୍ ପସନ୍ଦ କରୁଥିଲେ, ମତେ ବି ବହୁତ ଭଲ୍ ଲାଗ୍ସି ଜାଗାଟା। ଆଉ ତାର୍ ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗ୍ସି କିନି। ମୁଇଁ ଏଥିର୍ ବୋଲି ପଲେଇ ଆସି ଦେଖମି ବୋଲିକି, ମତେ ବହୁତ ଭଲ୍ ଲାଗ୍ସି। ଆଉ ଦେଖୁନ୍, ବରଗଛଟେ ଅଛେ, ତାର୍ ସାଙ୍ଗେ ତାର୍ ସାଇଡ୍ ଏଇଟା ଧାନର ଲୁକ୍ ଦେଖୁନ୍, ଧାନ ହେଇଗଲାନ, ଦୁଆ ଦୁଇ କରବେ ଏଥର। ଆଉ ଏ ସାଇଡ୍ ଏଇଟା ହଉଛି ଆମର୍ କୋବି ବେର୍, ଆଉ ଏଇଟା ଆମର୍ ବାଇକ୍ ଏଠାନେ ଅଛେ। ଆଉ ଖୁବ୍ ବ୍ୟସ୍ତ ଆଜ୍ଞା ଆମର୍, ଆଜି ଗାଧବାର୍ ବି ନାଇଁ ତାଲି, ସକାଳୁ ହେଲାନ। ଆଉ ଦାଦା ଅଛନ୍ ସେ ସାଇଡ୍‌ରେ, ପାଏନ୍ ବଲଉଛନ୍। ଆଉ ଏଇଟା ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ଦେଖାଉଛେଁ। ମୋର୍ ହେନ୍ତା କିଛି କାମ୍ ନାଇଁ, ମୁଇଁ ଖାଲି ଆଏସି ଆଜ୍ଞାକର୍ ସାଙ୍ଗେ। ଘରେ ମୁଇଁ ବୋର୍ ହଉଛେଁ ତ, ସେଥିର୍ଲାଗି ଆଜ୍ଞାକୁ କହେସି କି ଯିମା ବୋଲିକି, ତ ମତେ ଆନିକିରି ଆଏସନ୍। ଆଉ ଏଇଟା ମୁଇଁ ଆପଣଙ୍କୁ ସମସ୍ତଙ୍କୁ ଦେଖାଉଛେଁ। ଚାଲୁନ୍ ଯିମା ଭିତରକେ, ଆଉ ଦେଖମା କୋବି ମାନେ କେନ୍ତା ହେଇଛେ ଆଉ କେତେ ସଲାନ ଯେ। ବହୁତ ଲୋକ୍ ବହୁତ ପସନ୍ଦ କଲେ ଆମର୍ ନେକ୍ସଟ ବ୍ଲଗ୍‌ଟା। ତ ଏଇଟା ମୁଇଁ ଫେନି ଆଜକା ବ୍ଲଗ୍ ବନଉଛେଁ। ଆଉ ଏଇଟା ଦେଖୁନ୍, ଆମର୍ ଆଁଟ୍ ଭିତରକେ ଗଲା ବେଲକେ ଗୁଟେ ଏଇଟା କମଲା ଗଛଟେ ଅଛେ। ଦେଖୁନ୍, କମଲା ଗଛଟା ବି ବହୁତ ବଢ଼ିଆ ଲାଗ୍ସି। ଆଉ ଭିଉ ଦେଖୁନ୍ ଫ୍ରେଣ୍ଡସ୍, ଭିଉ ଦେଖୁନ୍, ପୁରା ସୁପର ଏନ ଭିଉ, ପୁରା ମନ୍ ଆତ୍ମା ଶାନ୍ତି ହେଇଯାଏସି ଆସଲେ। ତ ଚାଲୁନ୍ ଫିର୍ ଯିମା ଭିତରକେ। ଆଉ କେନ୍ତା କେନ୍ତା କାଣା ହଉଛେ, ଦାଦା ଆଉ ଏଇଟା ଆଜ୍ଞା ଆଜକା ପୁରା ଫୁଲ୍ ବିଜି। ସକାଲେ ଆମର୍ ଘରର୍ ବାରି କିନି ଦେଇଛନ୍ ପାଏନ୍, ସେନୁ ପନିପରିବା ବି ହେନ୍ତା କରାହେଇଛେ, ଶାଗ୍, ମୂଲା, ଭେଣ୍ଡି, ଉଇଲ୍ ଶାଗ୍, ହେନ୍ତା ସବୁ। ଆପଣଙ୍କୁ ସମସ୍ତଙ୍କୁ ମୁଇଁ କେତେ ଦିନ ଦେଖାମି ସେଇ ବାରିର ଭିଡିଓ ବି। ଆଉ ଏଇଟା ଦେଖୁନ୍, ପାଏନ୍ ବସେଇଛନ୍। ତ ଚାଲୁନ୍ ଫିର୍ ଯିମା ଆଁଟ୍ ଭିତରକେ ଆଉ ଦେଖମା କେନ୍ତା କରି ପାଏନ୍ ଦିଆ ହଉଛେ ଯେ। ଆଉ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ମୋର୍ ବାବୁ କିନି ଫ୍ରେଣ୍ଡସ୍ କେତେ ଖୁସ୍ ହଉଛେ। ଆଉ ଫ୍ରେଣ୍ଡସ୍, ନେକ୍ସଟ ବ୍ଲଗ୍‌କେ ଏତେ ସାରା ଭଲ ପାଇବା ଦେଲେ ସମସ୍ତେ, ତ ମୁଇଁ ସେଥିର୍ ଲାଗି ଫେନ୍ ଆଜକା ଭିଡିଓଟା ସୁଟ୍ କରୁଛେ, ଆପଣମାନେ ଦେଖିବେ ବୋଲିକିରି ଆପଣମାନଙ୍କର ଲାଗି। ଆଉ ଆପଣମାନେ ସମସ୍ତେ ସେ ସାଇଡ୍‌ର ଲୁକ୍ ଦେଖିଥିଲେ, ବାକି ଇ ସାଇଡ୍‌ରେ ଆମର୍ ଆଁଟ୍‌ର ଯେନ୍ଟା ବି ଆମେ ଚାଷବାସ କରିଛୁ, ଆପଣମାନେ ସମସ୍ତେ ନାଇଁ ଦେଖି ନେକ୍ସଟ ବ୍ଲଗ୍‌ରେ। ତ ଆମେ ଆଇଛେ ଇ ସାଇଡ୍‌କେ। ଆଉ ଏଇଟା କିନି ଫ୍ରେଣ୍ଡସ୍ ଗୁଟେ ପୁଟଲ ବେର୍, ଆଉ ପୁଟଲଟା ତ ଇହାନି ନାଇଁ ଫଲବା, ତ ସେଥିର୍ ଲାଗି ଏଇଟା ଇନୁ ହେନ୍ତା କାମ୍ ନାଇଁ କରବା ତାଲି। ଆଉ ପୁଟଲ ଫେନ୍, ପୁଟଲ ସିଜନ୍, ପୁଟଲ ଫଲଲା ସିଜନ୍‌କେ ଫେନ୍ ଏଇଟା ରେଡି କରାହେବା। ଦେଖୁନ୍, ଏଇଟା ହଉଛେ ମଝିଆ କାକା ଘର ପୁଟଲ ବେର୍। ଆଉ ଏ ସାଇଡ୍‌ରେ ଦେଖୁନ୍ କୁବି, ଏଇଟା ଗୁଟେ କୁବି ବେର୍। ଆଉ ସେ ସାଇଡ୍‌ରଟା କଟା ଚାଲିଛେ, ଆଉ ଏ ସାଇଡ୍‌ଟା କଟା ବି ଚାଲିଛେ। ମଝିରେ ନା କାଟବାର୍, ବାକି ଯେନ୍ଟା ମାନେ ହଉଛେ କିନି ଫ୍ରେଣ୍ଡସ୍, ସେଟା ମାନେ ସବୁ କଟାକୁଟି ଚାଲିଛେ। ତ ଚାଲୁନ୍ ଫିର୍ ଆଗକେ ଯିମା ଆଉ ଦେଖମା। ଏଇଟା ହଉଛେ ଆମର୍ ପୁଟଲ ବେର୍, ଆଉ ଏଇଟା ହଉଛେ ଦେଖୁନ୍ କୁବି ବେର୍। ତ ଚାଲୁନ୍ ଫିର୍ ଯିମା ଇ ସାଇଡ୍‌କେ। ଦେଖୁନ୍, ଇ ସାଇଡ୍‌କେ କିନି ଫ୍ରେଣ୍ଡସ୍ ଆସଲେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଇ ସାଇଡ୍‌ରେ ସବୁ ଫେନ୍ କାଣା ଜଗେଇଛନ୍, ବାକି ମୁଇଁ ଜାନି ଟିକେ ନାଇଁ ପାରବାର୍, ଏଟା ଶାଗ୍ ବୋଧେ। ଏଟା ମାନେ ସବୁ ଶାଗ୍, ଆଉ ଏଟା ପାତଲଘଣ୍ଟା ଜଗେଇଛନ୍। ଆଉ ସେତ୍କି ବି ଗୁଟେ ଦାଦା ଘରଟା ପୁଟଲ ଥିଲା। ଆଉ ସେତ୍କି ଇଟା ଦେଖୁନ୍, ହେନ୍ତା ହେଇଛେ। ଆଉ ଇ ମୋଡ଼ୁ ଦେଖୁନ୍ କେନ୍ତା ଦିଶି ଆମର ଆଠ ପୁରା। ସେନୁ ଆମେ ଆଇଛୁଁ, ସେଠାନୁ ଆଇଛୁଁ। ତ ଏଟା ଦେଖୁନ୍ ଆମର ଆଠ। ଆଉ ସେ ସେତ୍କି ଆଜ୍ଞା କାଁ କଥା ହଉଛନ୍। ଆଉ ସେ ସେତ୍କି ଆପଣମାନେ ବି ସମସ୍ତେ ଯିମା ଚାଲୁନ୍। ଦେଖୁନ୍। ଆଉ ଇଟା ଇ ସାଇଡ୍‌ର ନଜାରା ବହୁତ ବଢ଼ିଆ ଲାଗୁଛେ। ବାବୁ ଆମର କେତେ ଆସେ ଫ୍ରେଣ୍ଡସ୍, ଛୋଟ୍ ହେଇଥିଲା ବେଲାକେ ମୋର୍ ବାପା ଘର୍ ସାଙ୍ଗେ ଆସନ୍ ଦୁହି ଲୋକ। ଆଉ ସେ ଦେଖୁନ୍ ନାନୀ ବି ଆସଲେନ। ଆଉ ସେଇଠି ଆଜ୍ଞା ଅଛନ୍। ତ ଚାଲୁନ୍ ଫିର୍ ହେପାଲେ ବୁଲି ଆସ୍ମା ଫ୍ରେଣ୍ଡସ୍। ଇଟା ଗୁଟେ ବି ଇନୁ କାଣା ଗୁଟେ ଜଗା ହେଇଥିଲା ବୋଧେ ଲାଗୁଛେ। ମୋର୍ ତ ଏତେ ଆଇଡିଆ ନାଇଁ ଚାଷ୍ ବାଡ଼ି ବିଷୟରେ। ବାକି ଯେତ୍କି ହଉଛେ ମୁଇଁ ସେୟାର କରୁଛେ। ସେଟା କମ୍ ହେ ଗୋ, କମ୍ ହେ। ଇଟା ତ କମ୍ ଅଛେ। ହଁ। ସେ ଗଦାଟା ଟିକେ କମ୍ ହେ। ଇଟା ତ ସେ ଗଦାଟା ଟିକେ କମ୍ ଅଛେ। ହେ ଫ୍ରେଣ୍ଡସ୍, ଆପଣମାନେ ସମସ୍ତେ ଦେଖିଲେ ଆମର୍ କୁବି ବେଲ୍, ଆଉ ବହୁତ ଲୋକଙ୍କର ଆନ୍ସର୍ ଥିଲା କି କୁବି ରେଟ୍ ଇହାନି କେତେ ଅଛେ ବୋଲିକିରି। ଫ୍ରେଣ୍ଡସ୍, କୁବି ରେଟ୍ ତ କମି ଯାଇଛେ। ଚାଷୀ ଗୁଟେ କେତେ ମେହନତ କରିଥିଲେ କି ଦୁଇ ପଇସା କମେଇ ପାରସି। ଚାଷୀ ମେହନତକେ ଦେଖିଲେ ତ ରେଟ୍ ବହୁତ କମ୍ ଅଛେ ଇହାଚିନି। ଆମର୍ ସାଇଡ଼୍‌ରେ 15 ଟଙ୍କା ଲେଖା ଯାଉଛେ। ବାକି ଚଲବା, ମେହନତ ନାଇଁ କଲେ, କାମ୍ ନାଇଁ କଲେ ଆଉ କେନ୍ତିକିରି ଆମର୍ ପରିବାର ଆମେ ପାଲନ୍ ପୋଷନ୍ କର୍ମା, ପିଲା ଛୁଆଙ୍କୁ କେନ୍ତି ପଢ଼ାମା? ଫିର୍ ବି ରେଟ୍‌ଟା ଟିକେ କମ୍ ହେଇଯାଇଛେ, ଫିର୍ ବି ଚଲବା ଫ୍ରେଣ୍ଡସ୍। ତ ଚାଲୁନ୍ ଫିର୍ ଆଇର ବ୍ଲଗ୍‌ଟା ଏଠାନେ ଏଣ୍ଡ କର୍ମା। ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ ଟେ କରବେ, ନୂଆ ଅଛନ୍ ତ ଚ୍ୟାନେଲ୍‌କେ ଆମର୍ ସବସ୍କ୍ରାଇବ୍ କରବେ। ତ ଫ୍ରେଣ୍ଡସ୍, ବାଏ ବାଏ, ନମସ୍କାର, ଜୟ ଜଗନ୍ନାଥ, ଲଭ୍ you all.